ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବା ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆମେ ଭଲ୍ ଅଛୁଁ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ଆଉ ସାଙ୍ଗେ ଥାଉନ୍ ସାଙ୍ଗମାନେ, ହେନ୍ତା ସପୋର୍ଟ କରୁଥାଉନ୍, ଲାଇକ୍ ଗୁଟେ ଗୁଟେ କରୁଥିବେ, କମେଣ୍ଟ କରୁଥିବେ, ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ସେୟାର କରିବେ। ଆର୍ ଆପଣମାନଙ୍କର ସପୋର୍ଟ ନିହାତି ଦରକାର, ସାଙ୍ଗେ ଜାରି ରହିଥାଉନ୍। ଆଉ ଇହାଦେ ଟାଇମ୍ ହେଇଗଲାନ 5:30। ଆଉ ଉଠବାକେ ତ ବାଧ୍ୟ, ଇଟା ଶୀତ୍ ମାସ୍, ଟାଇମ୍ ଜଲ୍ଦି ଜଲ୍ଦି ପଲେଇ ଆଏସି କିନି, ଉଠବାର୍ ଲାଗି ବାଧ୍ୟ। କାମ୍ ବୁତା କରି, ଗଧା ପଧା କରି କରି ବାଧ୍ୟ ଉଠବ, ନାଇଁ ଉଠଲେ ଭଲ୍ ନାଇଁ ଲାଗେ, ଅଭ୍ୟାସ୍ କିନି ଗୁଟେ ଗୁଟେ। ତ ମୁଇଁ ଗାଧେଇ ସାରିଛେଁ, ଚାହା ଟିକେ ଖାଲି ବନେଇଛେଁ। ଆଉ ଗାଧେଇ ସାରିଲା ଭିତରୁ ଚାହା ଟିକେ ପିଇଲେ ଭଲ୍ ଲାଗ୍ସି ନା। ତ ମୁଇଁ ଇହାଦେ ବାବୁ ଯେହେତୁ ସ୍କୁଲ ନାଇଁ ତ 7, 7:30 ନାଇଁ ବାଜଲେ କୁହୁଡ଼ି ବିଲକୁଲ ବି ଛାଡ଼ବାର୍ ନାଇଁ। ଆଉ ଇହାଦେ ମୁଇଁ ଟିଫିନ୍ ପତର୍ କିଛି ନାଇଁ କରେ, ଯାଉଛେଁ ଖରା ଟିକେ ତାପି। ଆଉ ଶୀତ୍ ମାସ ତ ହେନ୍ତା ହିଁ ହେସି। ବିଲକୁଲ ବି କାମ୍ ଉସରେ ନାଇଁ, ଯେତେ କାମ୍ ଯେତେ ଇଟା କରୁଥିବ ବୋଲିକିନି ଉସରେ ନାଇଁ। ତ ଅନ୍ଧାର ଅନ୍ଧାର ହେଇଛେ ବି, ମୋର୍ ଭିଡ଼ିଓ ବି ଅନ୍ଧାର ଅନ୍ଧାର ହଉଛେ। କାମ୍ କେତେବେଲେ ଖରା ମାସରେ ଉସରେ ନାଇଁ, ଯେତେ ବି କାମ୍ କର, ଜାଣା ବି କର, ଯେତେ ହରବର ହେଇକିରି କର, ବିଲକୁଲ ବି ଉସରେ ନାଇଁ। ଆର୍ ଇହାଦେ ତ ଖରାକେ ଟିକେ ବେଶୀ ମନ୍ ଲାଗ୍ସି। ଖରାରେ ବସିଥିବ, ଦୁଇ ଚାରି ଜଣ ଥିବେ, ଗପ୍ ସପ୍ ଟିକେ କରୁଥିବ, ମଜା ଲାଗୁଥିସି। ତ ଇହାଦେ ମୁଇଁ ଯାଉଛେଁ ଉପରକେ, ଆର୍ ଉପରେ ଟିକେ ବସ୍ମି, ଆଉ ଆସ୍ମି 7:30 ବଜେ ଆଡ଼େ ହେନ୍ତା ଟିକେ। ତ ଆମେ ପଲେଇ ଆସିଛୁଁ ଇଟା ଉପରକେ, ଆର୍ ଉପରେ ବନେ ବେଲେ ତକ୍ ଟିକେ ମୁଇଁ ରହେଲି ଆର୍ ଆସ୍ଲି। ଖରା ପୁରା ଦେହୁ ଛାଡ଼ବାର୍। ତ କାଁ କରି ବଏଲେ କିନି, ବାବୁ ଛୁଟି କରିଛେ ବଏଲେ ହେଥିର୍ ଲାଗି ଲେଟ୍‌ରେ ସକାଲୁ ତାର୍ ଟିଫିନ୍ ପତର୍ ବି ଲେଟ୍ କଲେ ବି ଚଲସି, ତ ହେଥିର୍ ଲାଗି। ଆଉ ଶୀତ୍ ମାସେ ଖରା ଛାଡ଼୍ ବାଗିର୍ ଲାଗେ ନାଇଁ, କାମ୍ ବି ଲେଟ୍ ହେବା। ସେ ଖରାରେ ଧର ବସିଦେବ କି ଦୁଇ ତିନ୍ ଜଣ ଯଦି ଜମା ହେଇଗଲେ କିନି, କଥାବାର୍ତ୍ତା ଟିକେ ହନ୍ ହନ୍ ବସି ଦଉନ୍ ଦଉନ୍ କିନି, ଇଆଡ଼େ ରନ୍ଧା ବଢ଼ା କରୁନ୍ କରୁନ୍ ଟାଇମ୍ ହେବା, ଜଲ୍ଦି ବି ଟାଇମ୍ ହେଇଯାଏସି। ଆଉ ଇହାଦେ ଦେଖୁନ୍, ଇଟା 7:30 ହେଇଗଲା, ମୁଇଁ ତଲକେ ଉତିରଲି ଆର୍ ବନାଲି ଚକେଲ୍, ଚକେଲ୍ ଆଉ ଚଟନି ବନେଇଦେମି ଆଜି। ତ ଶୀତ୍ ମାସଟା ହେନ୍ତା ହେସି, ଖରା ଛାଡ଼୍ ବାଗିର୍ ଲାଗେନି, କାମ୍ ବି ପୁରା ଲେଟ୍ ହେବା। ଦେଖୁନ୍ ଦେଖୁନ୍ ବେଲ୍ ବୁଡ଼ି ଯିବା, ଦେଖୁନ୍ ଦେଖୁନ୍ 12 ବାଜିଯିବା, 1, 2, 3 ହେନ୍ତା ବାଜିଯିବା। ତାପରେ ଆମେ ଟିଫିନ୍ କରି ସାରିଲା ଭିତରେ ଏଇଟା ଆମର ଭାତ୍ ହେଇଯାଇଛେ, ଆଉ ଏଇଟା ଆମର ଝୁଙ୍ଗା ଦାଲ୍ ହେଇଯାଇଛେ, ଆଉ ଫୁଲକୋବି ତରକାରୀ ବସେଇଛେଁ, ପୁରା ଶୁଖା କରିନ ଭାଜ୍ମି। ଇହାଦେ ଶୀତ୍ ମାସେ ତୁନ୍ ଶାଗ୍ ବି ଯାହାକେ ଯେତେ ଖାଏବ, ସେତେ ଖାଏବ, ପୁରା ଶସ୍ତା ବି ମିଲସି, ଆଉ ଯାହାକେ ଯେତେ ବି ମିଲସି, ଟେଷ୍ଟ ବି ଲାଗ୍ସି। ଯେନ୍ ସିଜନ୍‌ରେ ଯେନ୍ତା ତ ହେନ୍ତା ଟେଷ୍ଟ ବି ଲାଗ୍ସି। ତ ଭାତ୍ ଦାଲ୍ ଆଉ ଫୁଲକୋବି ହେଇ ସାରିଲା ପରେ ଇଟା ଦେଖୁନ୍ ସାରୁ, ଛୋଟ୍ ଛୋଟ୍ ସାରୁ ଯେନ୍ ଘଣ୍ଟ ସାରୁ ଯେନ୍ ବଲସନ୍, ହେ ସାରୁ। ଆର୍ ମୁଇଁ ନାଇଁ କହୁଥିଲି କାଁ, ମୋର୍ ମା ଯେନ୍ ଗାଁ ଯାଇଥିଲା, ଆମେ ଯେନ୍ ଯାଇଥିଲୁ ମୋର୍ ମା ଘରକେ, ବେଲେ ଯେନ୍ କି ଗାଁ ଯାଇଥିଲେ, ସେମାନେ ହେଟା ଦେଇଥିଲେ, ତାକର୍ ସିଆଡ଼େ କରସନ୍, ହେନେ ଦେଇଥିଲେ। ବେଲେ ମୋର୍ ମା ହେଟା କହେଲା, ଆମେ ତ ଦୁଇ ଜଣ ଅଛୁ, ତମେ ଜହ ଜଣ ଅଛ, ଆଉ ନେଇ ରାନ୍ଧ ବଏଲା। ବେଲେ ମତେ ଭଲ୍ ଲାଗ୍ସି ବି ଇ ସାରୁ, ତ ଏଟାକେ ମୁଇଁ ସିଝେଇ ଦେଇଛେଁ ପୁରା। ଆଲୁ ଯେନ୍ତା ସିଝାସନ୍, ହେନ୍ତାକେ ସିଝେଇ ଦେଇଛେଁ। ମାଟି ମୁଟା ଥିଲା କିନି ଧୁଇଦେଲି ଭଲ୍ କରି ଆଉ ସିଝେଇ ଦେଇଛେଁ। ଟେଷ୍ଟ କଲି ଇଟା ଯେ ସିଝି ବି ସାଏଲାନ। ଆଉ ସିଝି ସାରିଲା ପରେ ଛାନି ଛାନି ମୁଇଁ ଥଣ୍ଡା ପାଏନ୍ ଗୁଟେରେ ପକେଇ ଦେଇଛେଁ ବାଲ୍ଟିରେ। ଆଉ ତାପରେ ଆଲୁକେ ଯେନ୍ତା ଛାଲି ଅଲଗାସନ୍, ହେନ୍ତା ପୁରା ଅଲଗେଇ ଅଲଗେଇ ଦଉଛେଁ। ଗୋଲ୍ ଗୋଲ୍ କରି ରାନ୍ଧଲେ ବି ହେସି, ବାକି ମୁଇଁ ଦୁଇ ତିନ୍ ଖଣ୍ଡ ଲେଖେନ୍ କରିଦେଇଛେଁ। ବେଶୀ ଇଟା ହେଲେ ମସଲା ଭିତରକେ ନାଇଁ ପଶେ ବଲିକରି ନାଇଁ, ମୁଇଁ ଚକା ଚକା କରି କାଟି ଦେଇଛେଁ। ଯେନ୍ଟା ଅତି ଛୋଟ୍ ଅଛେ ସେଟା ଗୋଲ୍ ଛାଡ଼ି ଦେଇଛେଁ, ଟିକେ ଟିକେ ଯେନ୍ଟା ବଡ଼୍ ବଡ଼୍ କିନି ସେଟାକେ ମୁଇଁ ଇଟା କରିଦେଇଛେଁ। ଆଉ ମୋର୍ ମା ଗୁଟେ ରାନ୍ଧସି ସାରୁକେ, ସାରୁକେ ସିଝେଇ ଦେବା, ଆଉ ଚକା ସେ ବଡ଼୍ ସାରୁ ଯେନ୍ଟା ସେଟା ବଡ଼୍ ବଡ଼୍ ଚକା ଟିକେ କରବା, ଆଉ ନୁନ୍, ମିର୍ଚା ଗୁଣ୍ଡ, ନୁନ୍, ମସଲା ଗୁଣ୍ଡ, ହଲ୍ଦି ଦେଇଦେବା, ଆଉ ବେସନ୍ ନାହେଲେ ଆରୋ ପାଉଡର୍ ଦେଇକିରି ନାଇଁ ପୁରା ଲେହେଟାବା। ତାୱାରେ ବେଶୀ ଟିକେ ତେଲ୍ ଦେଇକି ଲେହେଟାବା ବଏଲେ ବିଲକୁଲ୍ ବି ଘେଙ୍ଗଲ୍ ନାଇଁ ହୁଏ, ଆଉ ଇଟା ପୁରା କଦେଲ୍ ଭଜା ଖାଉଛେଁ ବାଗିର୍ ଲାଗ୍ବା, ହେନ୍ତା ରାନ୍ଧସି। ତ ଇଟା ମୁଇଁ ସବୁ ଛାଲିକେ ଅଲଗେଇ ଦଉଛେଁ। ତାପରେ ଚାଲୁନ୍ ରାନ୍ଧମା। ତେଲ୍ ଦେଇ ଦେଇଛେଁ ମୁଇଁ, ଜହ ଟିକେ ତେଲ୍ କହୁନ୍ ତ, ଜହ ଟିକେ ତେଲ୍ ଦେଲେ ଭଲ୍ ହେସି ଏଥିରେ। ତେଲ୍ ଦେଇ ସାରଲା ଉତରୁ କିନି ସାରୁକେ ଦେଖ, ନୂଆଖାଇକେ ଯେନ୍ ସାରୁ ମିଲସି, ଆମେ ତରକାରୀ ବି ଲଗାଲେ ହେସି, ଆଉ ହେନ୍ତା ତରକାରୀ ଏକ୍ସଟ୍ରା ଲଗାଲେ ବି ହେସି, ଦାଏଲ୍ରେ ଲଗାଲେ ବି ହେସି, ମିକ୍ସ ତରକାରୀରେ ଲଗାଲେ ବି ହେସି, ତାପରେ ତାୱାରେ ଲେହେଟାଲେ ବି ହେସି। ସାରୁକେ ଯେନ୍ କୌଣସି ପ୍ରକାରେ ରାନ୍ଧଲେ ବି ଭଲ୍ ଲାଗ୍ସି, ଯିଏ ବୁଝସି ବୋଲୁନ୍ ତ। ତ ତେଲ୍ ସୋର୍ଷ ଦେଇ ସାରଲା ପରେ ମୁଇଁ ତାକେ ପିଆଜ୍ ଦେଇ ଦଉଛେଁ। ସାଧା ଯେନ୍ତା ରାନ୍ଧସନ୍ ହେନ୍ତା ପୁରା ମୁଇଁ ରାନ୍ଧୁଛେଁ। ପିଆଜ୍ ହେଇ ସାରଲା ପରେ ମସଲା ପାତଲଘଣ୍ଟା ଦେଇଦେମି। ଯେନ୍ତା ରାନ୍ଧସନ୍, ଆଲୁ ଚନା ଯେନ୍ତା ରାନ୍ଧସୁଁ ଆମେ, ହେନ୍ତା କରି ପୁରା ରାନ୍ଧିମି। ହେତାକର୍ ହେଫାଲେ ପରେ କିନି ପଦମପୁର ସାଇଡ଼୍ରେ ଏନ୍ତାଟା ବହୁତ୍ଟେ ଜଗାସନ୍ ପରେ ସାରୁ। ତ ହେଟା କହୁଥିଲି ପରେ ମୋର୍ ମା'କେ, ଆମେ ତ ବହୁତ୍ ଜଗେଇଛୁଁ ଆଉ ନିଅ ଖାଏବ ବୋଲି ଦେଇଥିଲି। ବନେ ଦୁରା ନାଇଁ ଦିଶୁଛେ କାଏଁ, ହେତ୍କି ଦେଇଥିଲି କହନ୍ ତ। ସବୁ ମୁଇଁ ଧରିକିରି ଆସିଥିଲି, ମୋର୍ ମା ଯୁଡ଼େ ବି ନାଇଁ ରଖି। ଆଉ ଇଟା ଟାଇମ୍ କେତେ ହେଇଗଲାନ କହୁନ୍ ତ, ପୁରା ସବୁ ରାନ୍ଧୁନ୍ ରାନ୍ଧୁନ୍ ମୋର୍ 1:30 ହେଇଗଲାନ, ଖାଉନ୍ ଖାଉନ୍ 2:30 ବାଜିଗଲା। ହେନ୍ତା ସବୁଦିନେ ତ ଶୀତ୍ ମାସେ ପୁରା ଟାଇମ୍ ହିଁ ହେଇଯାଏସି। ସବୁ କାମରେ ଟାଇମ୍ ହେଇଯିବା। ଦେଖୁନ୍, ରନ୍ଧା ବଢ଼ା କରି ସାରବ, ଖାନା ପିନା କରି ସାରବ, ଆଉ ଟିକେ ବସବ କିନି କବାର୍ ନାଇଁ କରେଁ ବୋଲିକିରି ପୁରା ବେଲ୍ ବୁଡ଼ିଯିବା। ଉପର୍ ବେଲିର୍ କବାର୍ ଫିର୍ ପଡ଼ି ରହେବା ଖୁରିକିନା, ଘର୍ ଦୁଆର୍ ସବୁ ଫିର୍ ହେନ୍ତାନ ପଡ଼ି ରହିଯାଏସି। ତ ପିଆଜ୍ ହେଇସାରଲା, ପାତଲଘଣ୍ଟା ଦେଲି, ମସଲାକେ ଦେଇ ଦେଇଛେଁ, ଆଉ ମସଲାକେ ଭାଜି ଦେଉଛେଁ ପୁରା, ପୁରା ପାନି ମରବାର୍ ତକ୍ ଭାଜି ଦଉଛେଁ। ଆଉ ହେଥିରେ ନ ପାଏନ୍ ଡାଲିଦେମି, ଆଉ ଟିକେ ଫୁଟି ସାରଲା ପରେ ନୁନ୍ ନୁନା ଦେଇକରି ଇଟାକେ ଚକି ଚକିକରି କାଟି ଦେଇଛେଁ ମୁଇଁ। ଚକି ଚକିକରି ମତଲବ୍ ଯେନ୍ଟା ଛୋଟ୍ ଅଛେ ଥାଇ ଦେଇଛେଁ, ଯେନ୍ଟା ଟିକେ ବଡ଼୍ ଅଛେ ସେଟା। ତ ଇଟା ମୁଇଁ ଭିଡ଼ିଓ କିନି ବନେଇଥିନି ଆଜି, ଆଉ ଆବଶ୍ୟକ ଅନୁସାରେ ନୁନ୍ ବି ପଡ଼ଲା। ଭିଡ଼ିଓ ଅପଲୋଡ଼ କରମି ବୋଲିଥିଲି, ନାଇଁ ପାରିଲିନ ଟିକେ କରି। ବାବୁର୍ନ ଟିକେ ଗୁନ୍ଦଲି ହେଇଗଲି କିନି, ବେଲେ ନାଇଁ ହେଲାନ। ଆଉ ଇଟା ମୁଇଁ ରାତିରେ ଭଏସ୍ ଓଭର୍ ଦଉଛେଁ। ମସଲା ମୋର୍ ରେଡ଼ି ହେଇଗଲା। ତାପରେ ପାନି ଯେତେ ଡାଲବାର୍ କଥା ଡାଲିଦେଲି। ତାପରେ ଟିକେ ପାନି ଫୁଟି ସାରଲା ପରେ ଏଥିରେ ସାରୁକେ ମୁଇଁ ପକେଇଦେମି। ପାନି ପୁରା ମସଲା ହେଇଯିବା, ସାରୁ ପକେଇଦେମି ଆଉ ସୁଇଚ୍ ବନ୍ଦ କରିଦେମି। ସେ ଗରମ୍ ଥିରେ ନ କିନି ପୁରା ହେଇଯିବା। ବେଶୀ ସୁଖା ବି ନାଇଁ କରେ କି ଝୋଲ୍ ବି ନାଇଁ କରେ। ଝୋଲ୍ କଲେ ତ ଭଲ୍ ନାଇଁ ଲାଗେ। ବେଶୀ ସୁଖା ମୁଇଁ ନାଇଁ କରେ। ଆଉ ଇ କଢ଼େଇରେ କିନି ଇଟା କାଁ କରି କଢ଼େଇ ବେଶୀ କଲା ଦିଶୁଛେ ବୋଲେ, ଏଥିରେ ମୁଇଁ ପକଡ଼ି ପୁକଡ଼ା ପିଠା ପୁଠି ଛାନି ଦେସି। ତ କଢ଼େଇ ମେଲା ନାଇଁ ହେଇ, ତ ହେଥିର୍ଲାଗି ମୁଇଁ ଇ କଢ଼େଇରେ ନ ରାନ୍ଧି ଦେସି ବୋଲିକିରି ଭାବ୍ଲି। ଆଉ ମୁଇଁ କଢ଼େଇରେ ରାନ୍ଧି ଦେଇଛେଁ। ଫିର୍ ନାଇଁ କହେବେ କି କଲା ବେଶୀ ଦିଶୁଛେ ବୋଲି। ପକଡ଼ି ହଉ କି ପିଠା ପୁଠି କରବ ଯଦି ବୋଇଲେ ଛାନ୍ଲେ ପୁରା କଲା ହେଇଯାଏସି। ନାହେଲେ ମୁଇଁ ବ୍ୟବହାର୍ ନାଇଁ କରେ, ଖାଲି ହେନ୍ତି ନ ତେଲ୍ ଛାନ୍ଲା ଜିନିଷ୍ କି ଚିପ୍ସ ଫିପ୍ସ କି କେନ୍ କାଣା ଯଦି କରବ ବୋଇଲେ କରସି। ବାକି ଆଜି କଢ଼େଇ ମୋର୍ ମେଲା ନାଇଁ ଥାଇ, ରାନ୍ଧି ଦେସି ବୋଲି। ତ ସୁଇଚ୍କେ ବନ୍ଦ କରିଦେଇଛେଁ। ରେଡ଼ି ବି ହେଇଗଲାନ। ଆର୍ ଗରମରେ ଟିକେ ବସିଥାଉ, ତାପରେ ମୁଇଁ ଧନିଆ ପତର୍ ଏଥିରେ ପକେଇଦେମି। ଆଉ ଟାଇମ୍ ବି ତ ହେଲାନ ଖାଏବାର୍ ଟାଇମ୍, ତ ଖାନା ଉନାକେ ଦେଇଦେମି ଆର୍ ଫିର୍ ମିଲ୍ମି ମୁଇଁ ଆପଣମାନକର୍ ସାଙ୍ଗେ। ତ ରେଡ଼ି ହେଇଗଲା ଆମର୍ ସାରୁ ତୁନ୍। କେନ୍ତା ଦିଶୁଛେ ମୁଇଁ ଦେଖେଇ ଦଉଛେଁ ପାଖୁ ଟିକେ। ହିଟର୍ଟା ଗରମ୍ ଥିସି କିନି ବେଲେ ବସେଇ ଦେଇଛେଁ ଯେ ଟିକେ ଫୁଟ୍ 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 ହଉଛେ ତାଲି। ଆଉ ଇଟା ହଉଛେ ଉପର୍ ବେଲିର୍ 4:30 ବଜେର୍ ଭିଡ଼ିଓ ଆଏ। ଖାନା ପିନା, ଘର୍ ଦୁଆର୍ ଖୁରିକିନା ସବୁ ସାରିକିରି ମୁଇଁ ଏଟା ଟିକେ ପ୍ରେସ୍ କରିଦଉଛେଁ। ଆଉ କପଡ଼ା ଗଦାଲେ ଗଦେଇ ହେଇଯାଏସି କିନି, ତ ମୁଇଁ କପଡ଼ା ଛଡ଼ାଲେ କମ୍ କପଡ଼ା ହେଲେ କି ପ୍ରେସ୍ ମାରିକିରି ଥୁଇଦେସି। ଆର୍ ବେଶୀ ହେଲେ ମତେ ଦେଖ୍ଲେ କି ପୁରା ହଦ୍ରା ଲାଗିଯାଏସି କପଡ଼ା ଦେଖ୍ଲେ କି। ଆଇରନ୍ ଦିଆ ମୁଇଁ ପସନ୍ଦ ନାଇଁ କରେ, ବାକି ମଜବୁରି ଦେବାର୍ ଲାଗି ବୋଲିକିରି ହିଁ ଦେସି, ନାହେଲେ ମୁଇଁ ପସନ୍ଦ ହିଁ ନାଇଁ କରେ। ହେନ୍ତା ଛଅ ସାତ୍ଟା କପଡ଼ା ହେଇଗଲା, ଆଇରନ୍ ଦେଇଦେମି, ଥୁଇଦେମି। ହେନ୍ତା ମୁଇଁ କର୍ସି। ଆର୍ ବାବୁ କାଁ ହେଇଥିଲା ମୁଇଁ ଦେଖଉଛେଁ ଆପଣମାନଙ୍କୁ। ଇଟା ଦେଖୁନ୍, ସ୍କୁଲରେ ଖେଲୁଥିଲା ଆର୍ ପଡ଼ିଯାଇଛେ, ତାର୍ ଗୋଡ଼ ପୁରା ଫୁଲିଛେ, ମୁଲା ଆଙ୍ଗ୍ଠି ମସ୍କି ହେଇଯାଇଛେ। ଆର୍ ଆଜିର ଭିଡ଼ିଓ ଇନ ଏଣ୍ଡ କରୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ।